ହାଏ ଫ୍ରେଣ୍ଡ, ଆପଣମାନେ କେନ୍ତା ଅଛନ୍? Good morning. ଆଏଜ୍ ଆମର୍ ଅଣ୍ଡା କରି ବନବାର୍ ଅଛେ, ଆଉ ଆମେ ଅଣ୍ଡା କରି ଆଏଜ୍ କେନ୍ତା ବନଉଛୁଁ ଯେ ଆପଣମାନକେ ଦେଖାମୁ। ଆପଣ ଦେଖୁନ୍ କେନ୍ତା ଅଛେ ଯେ ଆଏଜ୍ ବନେଇଛୁଁ ଅଣ୍ଡା କରି। ଅଣ୍ଡା କରି ଲାଗି ଆମେ କଢ଼େଇ ବସେଇଦେଲୁନ। ଅଣ୍ଡା କରି ବନେଇକେ ଯେ କଢ଼େଇରେ ତେଲ୍ ଦଉଛୁଁ, ଇଣ୍ଡକ୍ସନ୍ ଅନ୍ କଲୁ। ତାର୍ପରେ ଆମେ ପିଆଜ୍, ମର୍ଚି ଯେନ୍ କାଟିଥିଲୁ ଯେ ହେଟା ଦେଲୁ ଏଟା। ଲାଇନ୍ଟା ଏତେ କଟୁଛେ ନା ଝାରସୁଗୁଡ଼ାରେ, ତମେ ରାନ୍ଧଲେ ବି ରାନ୍ଧି ନି ପାର ଭଲସେ, କି ଖାଇଲେ ବି ଖାଇ ନି ପାର, ପୁରା ବହୁତ ଲାଇନ୍ କଟୁଛେ ଇଆଡ଼େ। ବର୍ଷା ଆପଣକେ କେନ୍ତା ହଉଛେ ଟିକେ କହେବେ। ଇଆଡ଼େ ତ ଜୋର୍ ଜୋର୍ ବର୍ଷା ହଉଛେ, ଫେର୍ ଟିକେ ଛାଡ଼ି ଦଉଛେ, ଫେର୍ ଟିକେ ବର୍ଷା ହଉଛେ। ପଖାଲ୍ ରାତିର୍ଟା ଅଛେ, ଆଉ ଏଖେନ୍ ଅଣ୍ଡା ଭାଜୁଛୁଁ। ପଖାଲ୍ ଆଉ ଅଣ୍ଡା ଖାନା ହେବା ଆଏଜ୍।